ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଚାଲୁନ୍ ଆଜି ଦେଖମା ମୋର୍ ଲାଇଫରେ କାଁ କାଣା ଘଟୁଛେ ଯେ। ତ ଏଟା ସକାଲୁ ଉଠନି ବେଲେ ଦେଖିନି ଯେ ସୂର୍ଯ୍ୟ ମହାପ୍ରଭୁ ବାହାରିଥିଲେ ନ, ତ ଟିକେ ବୁଲାବୁଲି ଚାଲଲା। ଦେଖ, ସନରାଇଜରେ ବୁଲନି ବେଲେ ଟିକେ ଭଲ୍ ଲାଗଲା। ତ ଇହାଦେ ଯେନ୍ ଥଣ୍ଡା ଲାଗୁଛେ ତ ସିଧା ଡାଇରେକ୍ଟ 8 ବଜେ ଉଠବ ହୋ, ସକାଲୁ କାଣା ଉଠି ହଉଛେ ବୋଲଛ କେଁ? ଦେଖ, ଏଟା ଉଠଲା ପରେ ମୁଇଁ ବୁଲୁଛେଁ। ଇ କୁକୁଡ଼ା ଦୁଇ ପଟେ ଯେନ୍ ଥିଲେ ଯେ ବୋଲଛ କେଁ, ଇମନକୁ ଟିକେ ଭିଡିଓ କରମି ବୋଇଲା କରି ଖୋ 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 ଖୋ, ଏଡ଼େ ଅନ୍ୟାୟକାରୀ ଲୋକମାନେ ବୋଇଲା ଆର୍ ପଲେଇ ଗଲା, ଦେଖଲ, ବସେଇ ବି ନି ଦେବାର ବୋଲୁଥିଲା। ତ ମୁଇଁ ଆସି ଇଥିନ ଲାହିଡ଼ି କାଟି, ତ ଏଟା ଲାହିଡ଼ି ଦେଖ, ଲାହିଡ଼ି କାଟୁଛେଁ ଆମରଟା। ତ ଲାହିଡ଼ି କାଟି ସାରଲା ପରେ ଦେଖାମି ଆମର କେନ୍ କଞ୍ଚା ଲାହିଡ଼ି ଦେଖଉଛେଁ, ଯେନ୍ଟା କି କଞ୍ଚା ଅଛେ ତେଲ୍। ବଟ୍ ଆମର ଇଆଡ଼କେ ହାତୀ ଆସିଥିଲା ବୋଲୁଥିଲେ, ବାକି ଆମର ଲାହିଡ଼ି ତ ନୁକସାନ ହେଇଛେ ବାକି ଟିକେ, ବାକି ଭାଲୁ ଏ କି ହାତୀ ମାଡ଼ିଛେ ଯେ। ଦେଖ, ଏଇଟା ଆମର ଲାହିଡ଼ି। ତ ଦେଖ, ଟିକେ ବଡ଼ ବଡ଼ ହେଲାନ, ତ ଏଇଟା ଟିକେ କଞ୍ଚା ଅଛେ ବେଲେ ଏଇଟା ନି କାଟବାର, ଛାଣା ହେଇଛେ। ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ ଏଣ୍ଡ ସବସ୍କ୍ରାଇବ ଜରୁର କରବେ। ଧନ୍ୟବାଦ। Thank you watching my video.